ଇଣ୍ଡେକ୍ସର କ୍ୟାଣ୍ଡେଲଷ୍ଟିକ୍ ଚାର୍ଟକେ ଦେଖମା ତ କେନ୍ ଟାଇମ୍ ଫ୍ରେମରେ ଦେଖମା, କେନ୍ ଟାଇମ୍ ଫ୍ରେମ୍ ସବୁଠାନୁ ବେଷ୍ଟ, କେନ୍ ଟାଇମ୍ ଫ୍ରେମରେ ଟ୍ରେଡିଂ କଲେ ପ୍ରଫିଟେବୁଲ ହେଇପାରମା, ଆଜି ପୁରା ଡିଟେଲ ଭାବେ ଜାନମା। ଜାଦା ଥର ଟ୍ରେଡର ମାନେ 5 ମିନିଟର କ୍ୟାଣ୍ଡେଲକେ ବ୍ୟବହାର କରସନ୍, 15 ମିନିଟ କ୍ୟାଣ୍ଡେଲକେ ବ୍ୟବହାର କରସନ୍, 1 ମିନିଟର କ୍ୟାଣ୍ଡେଲକେ ବ୍ୟବହାର କରସନ୍ ଟ୍ରେଡିଂ କରବାର୍ ଲାଗି। ତ ଆମେ କେନ୍ ପ୍ରକାରର ଟ୍ରେଡର, ସେ ହିସାବେ ଟାଇମ୍ ଫ୍ରେମକେ ସିଲେକ୍ସନ କରାଯିବାର କଥା। ଯଦି ଆମେ ସୁଇଙ୍ଗ ଟ୍ରେଡ କରୁଛୁଁ, ପୋଜିଶନାଲ ଟ୍ରେଡ କରୁଛୁଁ, 15 ମିନିଟ ଟାଇମ୍ ଫ୍ରେମକେ ଦେଖବାର କଥା। ଯଦି ଆମେ ସ୍କାଲପିଂ କରୁଛୁଁ, 1 ମିନିଟ ଟାଇମ୍ ଫ୍ରେମକେ ଦେଖବାର କଥା। ଯଦି ସ୍କାଲପିଂ ଆଉ ପୋଜିଶନାଲ ଟ୍ରେଡ କରୁଛୁଁ, 5 ମିନିଟ ଟାଇମ୍ ଫ୍ରେମକେ ଦେଖବାର କଥା। ଆମେ ଆଜି 5 ମିନିଟର ଟାଇମ୍ ଫ୍ରେମରେ ପ୍ରାକ୍ଟିସ କରମା, ଯେନ୍ଟା କି ସ୍କାଲପିଂ ଲାଗି ବି କାମ ଦେବା, ପୋଜିଶନାଲ ଟ୍ରେଡ କରବାର୍ ଲାଗି ବି କାମ ଦେବା। ସବୁବେଲେ ହାୟର ଟାଇମ୍ ଫ୍ରେମକେ ଦେଖିକରି ଲୋଅର ଟାଇମ୍ ଫ୍ରେମରେ ଟ୍ରେଡ ନେବାର କଥା। ତ ଯଉଁ ଆମେ 5 ମିନିଟର କ୍ୟାଣ୍ଡେଲଷ୍ଟିକକେ ଦେଖିକରି କେନ୍ ହିସାବେ ଟ୍ରେଡିଂ କରିପାରମା। ଇ ଲାଇନ ହେଲା ପ୍ରିଭିୟସ ଡେର ହାଇ, ଆଉ ଇ ଲାଇନର ତଲେ ଅଛେ ପ୍ରିଭିୟସ ଡେର ଲୋ। ଦୁହି ଲାଇନକେ ପହେଲା ଡ୍ର କରିଦେମା। ଇ ଦୁହି ଲାଇନ ହେଲା ନେକ୍ସଟ ଡେରେ ଟ୍ରେଡିଂ କରବାର୍ ଲାଗି ସପୋର୍ଟ ଆର୍ ରେଜିଷ୍ଟାନ୍ସ। ପହେଲା ଆମେ ଜାନମା, ମାର୍କେଟ ଖୁଲୁନ୍ ସାର୍ 9:15ରୁ 9:20 ଭିତରେ ଯେନ୍ କ୍ୟାଣ୍ଡେଲ ବନବା 5 ମିନିଟ ଟାଇମ୍ ଫ୍ରେମରେ, ସେ କ୍ୟାଣ୍ଡେଲର ହାଇ ଆରୁ ଲୋକେ ମାର୍କ କରିଦେମା। ପହେଲା ଆମେ ଜାନୁ ଗୁଟେ କ୍ୟାଣ୍ଡେଲରେ କେତେଟା ପଏଣ୍ଟ ବାହାରବା। ଯେକୌଣସି ଟାଇମ୍ ଫ୍ରେମର ଗୁଟେ କ୍ୟାଣ୍ଡେଲରେ ପାଞ୍ଚଟା ପଏଣ୍ଟ ବାହାରସି। ସେଥିରୁ ଚାରଟା ପଏଣ୍ଟ ପ୍ରାୟ ସମସ୍ତ ଟ୍ରେଡର ମାନେ ଜାନିଛନ୍। ଯେନ୍ ମାନେ ନାଇଁ ଜାନି, ସେମାନଙ୍କର ଲାଗି କହିଦେଉଛେଁ, ଗୁଟେ କ୍ୟାଣ୍ଡେଲର ଚାରଟା ପଏଣ୍ଟ ହେଲା ଓପନ, ହାଇ, ଲୋ, କ୍ଲୋଜ, OHLC। ଇଟା ପ୍ରାୟ ସବୁ ଟ୍ରେଡର ଭାଇମାନେ ଜାନିଛନ୍। ଇତାର ଭିତରେ ଆର୍ ଗୁଟେ ସିକ୍ରେଟ ପଏଣ୍ଟ ଅଛେ, ହିଡେନ ପଏଣ୍ଟ, ଯେନ୍ଟା କି ମାର୍କେଟରେ ଦେଖା ନାଇଁ ଯାଏ। ଆଜି ଆମେ ସେ ପଏଣ୍ଟ ବାବଦନେ ପୁରା ଡିଟେଲ ଭାବେ ଡିସ୍କସ କରମା। ପହେଲା କ୍ୟାଣ୍ଡେଲର open, close, high and low ଚାରି ପଏଣ୍ଟକେ ମାର୍କ କରିଦେମା। ଇ ଚାରି ପଏଣ୍ଟନେ କେନ୍ ପଏଣ୍ଟକେ ମାର୍କେଟ ଆସଲେ, ଅର୍ଥାତ୍ କେନ୍ ପଏଣ୍ଟକେ ମାର୍କେଟର ପ୍ରାଇସ ଆସଲେ କେନ୍ ପ୍ରକାର ବିହେଭ କରୁଛେ, ସେଟାକେ ପହେଲା ରିଡ୍ କରବାର ପଡ଼ବା। ତାର ପରେ ମାର୍କେଟ ତଲକେ ଯାଉ କିମ୍ବା ଉପରକେ ଯାଉ, ସେ ପଏଣ୍ଟର ଷ୍ଟପ୍ ଲସ୍ ନେଇକରି ଏଣ୍ଟ୍ରି କରବାର ପଡ଼ବା। ତ ମୁଇଁ ଗୁଟେ ଗୁଟେ ପଏଣ୍ଟ କରି ଆପଣମାନକୁ ପୁରା ଲଜିକର ସାଙ୍ଗେ କହୁଛେଁ, ଭିଡିଓକେ ପୁରା ଧ୍ୟାନରେ ଦେଖବାର୍ ଲାଗି ଚେଷ୍ଟା କରୁନ୍। ଇଟା ମୁଇଁ ଛୋଟ ସ୍କ୍ରିନରେ ରେକର୍ଡିଂ କରୁଛେଁ, ସେଥିର୍ ଲାଗି କ୍ୟାଣ୍ଡେଲର ସାଇଜକେ ବଡ଼ କରି ନାଇଁ ହେବାର୍। ଆପଣମାନେ ଯଦି ଚାହେଁବେ, ସାଇଜକେ ବଡ଼ କରି ଅର୍ଥାତ୍ HD ମୋଡରେ ଦେଖିପାରବେ। ପ୍ରିଭିୟସ ଡେର ଚାର୍ଟକେ ନେଇକରି ଆମେ ପ୍ରାକ୍ଟିସ କରମା। ପ୍ରିଭିୟସ ଡେର ମାର୍କେଟ ଓପନ ହେଇଥିଲା ଲଗଭଗ 23,400, ଇ ପଏଣ୍ଟରେ। ହାଇ ଲଗେଇଥିଲା 23,401, କ୍ୟାଣ୍ଡେଲ କ୍ଲୋଜିଂ କରିଥିଲା 23,350ରୁ 60 ପାଖାପାଖି, ଲୋ ଲଗେଇଥିଲା 23,350 ଇଠାନେ। ତ ଆମେ ଚାରଟା ପଏଣ୍ଟ ପାଇଗଲା। ମାର୍କେଟ ରନିଂ ଚାଲିଛେ। 2 ନମ୍ବର କ୍ୟାଣ୍ଡେଲ ବନବାର, 2 ନମ୍ବର କ୍ୟାଣ୍ଡେଲ ଯେତେବେଲେ 5 ମିନିଟ କ୍ୟାଣ୍ଡେଲର ଲୋକେ ବ୍ରେକଆଉଟ କଲା, ବ୍ରେକଆଉଟ କରୁନ୍ ସାର୍ ଇଠାନେ ଆମେ ଏଣ୍ଟ୍ରି ନେମା। ତଲକେ ହାରାହାରି 10ରୁ 20 ପଏଣ୍ଟ ମୁଭ କରିଛେ ଅପସନର ପ୍ରିମିୟମ ହିସାବେ। ଆମେ ଜାନୁଛୁଁ 23,300 ନେ ସପୋର୍ଟ ଅଛେ, ତ ଆମେ ଟ୍ରେଡ କରମା, ସ୍କାଲପିଂ କରମା କି ପୋଜିଶନାଲ କରମା? जाहिर सी बात है, ଆମେ ସ୍କାଲପିଂ କରବାର କଥା। ତ ଆମକୁ 10ରୁ 20 ପଏଣ୍ଟ ଯଦି ମିଲିଗଲାନ, ଆମେ ପ୍ରଫିଟକେ ବୁକ୍ ନାଇଁ କରି ଷ୍ଟପ୍ ଲସ୍‌କେ କାଁ ହେଲା ଯେ ୱେଟ କରମା। ପହେଲା ଟ୍ରେଡ ସକ୍ସେସ ହେଇଛେ, ପ୍ରଫିଟ ବି ବୁକିଂ ହେଇଛେ। ମାର୍କେଟ ତଲେ 23,300 ଠାନେ ସପୋର୍ଟ ନେଇକରି ମାର୍କେଟ ଫେର୍ ଉପରକେ ଗଲା। ଇଠାନେ ଯେତେବେଲେ କ୍ୟାଣ୍ଡେଲ ବ୍ରେକଆଉଟ କଲା 5 ମିନିଟର ହାଇକେ, ଇନେ ଗୁଟେ ଟ୍ରେଡ ବନଲା। ଇଠାନେ ବି ଦେଖବାରକେ ଗଲେ ଇ ଗୁଟେ କ୍ୟାଣ୍ଡେଲରେ 10ରୁ 15 ପଏଣ୍ଟ ଭିତରେ ମୁଭ କରିଛେ। ତ ଆମେ ଯଦି ସ୍କାଲପିଂ କରୁଛୁଁ, ଆମକୁ ମିନିମମ୍ 8ରୁ 10 ପଏଣ୍ଟ ତକ୍ ଟାର୍ଗେଟ ରଖବାର ପଡ଼ବା। 8ରୁ 10 ପଏଣ୍ଟ ମିଲିଗଲେ ଆମେ ପ୍ରଫିଟକେ ବୁକ୍ କରିଦେବାର କଥା। ଇ ଗୁଟେ କ୍ୟାଣ୍ଡେଲରେ ମିଲିଛେ, ଇନେ ବି ପ୍ରଫିଟ ବୁକିଂ ହେଇଛେ। ସେଥିର୍ ଲାଗି ହାତକେ ସ୍ପିଡ କରବାରକେ ପଡ଼ବା, ମାଇଣ୍ଡକେ ପୁରା ତେଜ କେଚ୍ କରବାର୍ ପଡ଼ବା। ତ ଦୁଇଟା ଟ୍ରେଡିଂରେ ଆମେ ସକ୍ସେସ୍ ହେଇଗଲା। ଆମକୁ ଯେତେ ଥର ଅପରଚ୍ୟୁନିଟି ଦେବା ଏଣ୍ଟ୍ରି କରବାର୍ ଲାଗି, ଆମେ ସେତେ ଥର ଏଣ୍ଟ୍ରି ବନାମା। ମାର୍କେଟ ଫେର୍ ତଲକେ ଆସିଛେ, 5 ମିନିଟ କ୍ୟାଣ୍ଡେଲର ଲୋକେ ବ୍ରେକ୍ ନାଇଁ କରି ପାରଲା। ଇଠାନେ ମାର୍କେଟ ସପୋର୍ଟ ନେଇକରି ଉପରକେ ଗଲା, ଫେର୍ ଥରେ 5 ମିନିଟ କ୍ୟାଣ୍ଡେଲର ହାଇକେ ବ୍ରେକ୍ କଲା। ଇନେ ଗୁଟେ ଫେର୍ ଏଣ୍ଟ୍ରି ବନୁଛେ। ଇତାର ଉପରେ ଯେନ୍ ଦୁଇଟା କ୍ୟାଣ୍ଡେଲ ବନିଛେ, ଅପସନର ପ୍ରିମିୟମକେ ଦେଖବେ, 23,400ର କଲକେ କେତେ ପଏଣ୍ଟ ମୁଭ୍ କରିଛେ। ଇନେ ବି ପ୍ରଫିଟ ବୁକିଂ ହେଇଛେ। ଆମେ ଜାନୁଛୁଁ ଉପରେ ରେଜିଷ୍ଟାନ୍ସ ଅଛେ। ଇ ରେଜିଷ୍ଟାନ୍ସକେ ଯେତେବେଲେ ତକ୍ ବ୍ରେକଆଉଟ ନାଇଁ କରବା, ଆମେ ପୋଜିଶନାଲ ଟ୍ରେଡ ନାଇଁ କରୁ। ଇଟା ହେଲା ଟ୍ରେଡିଂ କରବାର ଲଜିକ। ମାଇଣ୍ଡକେ ସବୁବେଲେ ଡିସିପ୍ଲିନ, ଶାନ୍ତ ରଖବାର ପଡ଼ବା, ତାର ପରେ ଯାଇ ଟ୍ରେଡିଂ କଲେ ସକ୍ସେସ୍ ହେଇପାରମା। ଆରୁ କ୍ୟାଣ୍ଡେଲକେ ଦେଖିକରି ବାୟ ସେଲ୍, ବାୟ ସେଲ୍ କଲେ କିଛି ଲାଭ ନାଇଁ ମିଲେ। ସବୁବେଲେ ଲଜିକର ସାଙ୍ଗେ ଏଣ୍ଟ୍ରି କରବାର ପଡ଼ବା, ଷ୍ଟପ୍ ଲସ୍‌କେ ଦେଖବାର ପଡ଼ବା, ଟାର୍ଗେଟକେ ଦେଖବାର ପଡ଼ବା। ମାର୍କେଟ ଫେର୍ ତଲକେ ଆସିଛେ, ଇ ଜାଗାନେ ସପୋର୍ଟ ନେଇଛେ। ଇଟା ହଉଛେ ହିଡେନ୍ ପଏଣ୍ଟ, ଗୁଟେ କ୍ୟାଣ୍ଡେଲର 5 ନମ୍ବର ପଏଣ୍ଟ, ଯେନ୍ଟା ହଉଛେ ସିକ୍ରେଟ ପଏଣ୍ଟ। ସେ ପଏଣ୍ଟଟା ମାର୍କେଟରେ ଦେଖା ନାଇଁ ଯାଏ କି କୌଣସି ବି ୟୁଟ୍ୟୁବର ମୋର୍ ଜାନବାରରେ ଆଜ୍ ତକ୍ ଇ ପଏଣ୍ଟ ବାବଦରେ ଡିସ୍କସ୍ ନାଇଁ କରବାର୍ ତାଲ୍। ଇଟା ହଉଛେ ସବୁଠାନୁ ସିକ୍ରେଟ ପଏଣ୍ଟ। ଆର୍ ଇ ପଏଣ୍ଟରେ ଯଦି ଅପରଚ୍ୟୁନିଟି ମିଲଲା ତ ଆପଣମାନେ ଦେଖି ପାରୁଥିବେ ସାମନାରେ କେତେ ବଡ଼ ଟାର୍ଗେଟ ମିଲିଛେ। ବଡ଼ ଟାର୍ଗେଟକେ ନେବାର୍ ଲାଗି ହେଲେ ଷ୍ଟପ୍ ଲସ୍‌କେ ଟ୍ରେଲିଂ କରବାର୍ ଜାନବାର୍ କଥା। ଷ୍ଟପ୍ ଲସ୍ ଯଦି ଟ୍ରେଲିଂ କରି ଜାନିଛନ୍ ତ ଏତ୍କି ବଡ଼ ମୁଭ୍ କ୍ୟାପଚର କରି ପାରବେ। ସିକ୍ରେଟ ପଏଣ୍ଟକେ ଜାନବାର୍ ଲାଗି ଭିଡିଓକେ ଶେଷ ତକ୍ ଦେଖୁନ୍। ତାର୍ ଆଗରୁ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଭିଡିଓକେ ଲାଇକ୍ କରୁନ୍, ସାଙ୍ଗମାନକର୍ ଠାନକେ ସେୟାର କରୁନ୍, ଯେନ୍ଥିର୍ ଲାଗି କି ଇ ଭିଡିଓକେ ଅନ୍ୟମାନେ ଦେଖଲେ ପ୍ରଫିଟେବୁଲ ହେଇପାରବେ। ତ ଦେଖୁନ୍, ଚାର୍ଟକେ ଟିକେ କ୍ଲିନ କରି ଦଉଛେଁ। ଇ ପଏଣ୍ଟକେ ଟିକେ ଭଲ୍ ଭାବେ ଜୁମ୍ ଆଉଟ୍ କରି କରି ଦେଖବେ, ପଏଣ୍ଟର ସିକ୍ରେଟ କାଣା ଅଛେ। ଉପରୁ ତଲକେ ଯେନ୍ କ୍ୟାଣ୍ଡେଲ ଷ୍ଟିକ୍ ଆସୁଛେ, ଇ ପଏଣ୍ଟକେ ବ୍ରେକ୍ ଆଉଟ୍ କରି ନାଇଁ ପାରଲା, ସପୋର୍ଟ ନେଲା। ମାର୍କେଟରେ ଗୁଟେ ବୁଲିଶ କ୍ୟାଣ୍ଡେଲ ବନଲା, ପ୍ରିଭିୟସ ଡେର ହାଇକେ ବ୍ରେକ୍ ଆଉଟ୍ କଲା, ମାର୍କେଟ ସିଧା ଉପରକେ। ଇ ପଏଣ୍ଟରେ ଏନ୍ତା କାଣା ଅଛେ ଯେ ମାର୍କେଟ ଯଦି ବ୍ରେକ୍ ଆଉଟ୍ ନାଇଁ କରି ପାରେ, ସେଟା ଉପରୁ ତଲକେ ଆସୁଥାଉ କି ତଲୁ ଉପରକେ ଯାଉଥାଉ, ସେ ପଏଣ୍ଟ ବିଷୟନେ ଯଦି ପୁରା ଭଲ୍ ଭାବେ ଜାନି ପାରବେ, ତ ଏନ୍ତା ବଡ଼ ବଡ଼ ମୁଭ୍ କ୍ୟାପଚର କରି ପାରବେ। ଇ ପଏଣ୍ଟର ପୁରା ଡିଟେଲ ଭାବେ ବୁଝାବାର୍ ଲାଗି ଭିଡିଓ ପୁରା ବହୁତ ଲମ୍ବା ହେଇଯିବା। ସେଥିର୍ ଲାଗି ମୋର୍ ଗୁଟେ ଛୁଟିଆ ଅନୁରୋଧ, ଯେନ୍ ଦିନ ଚ୍ୟାନେଲର 100 ସବସ୍କ୍ରାଇବର ଫିଲ୍ଅପ୍ ହେବେ, ସେ ଦିନ ମୁଇଁ ଇ ସିକ୍ରେଟ ହିଡେନ୍ ପଏଣ୍ଟର ପୁରାପୁରି ଗିଫ୍ଟ ଦେଇଦେମି, ଯେନ୍ଟା କି ଆପଣମାନେ ଜାନି ପାରଲେ ଟ୍ରେଡିଂରେ ଲସ୍ ହେବାର୍ ସମ୍ଭାବନା ନାଇଁନ, ପୁରା 99% ତକ୍ ପ୍ରଫିଟ ରହିପାରବେ। ତ ରହୁଛେଁ, ଜୟ ହିନ୍ଦ।